ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତ ଆଜିର ବ୍ଲଗ୍‌ରେ ମୁଇଁ ବାହାରି ଯାଇଛେଁ ମିର୍ଚା ଗାର୍ କରି। ମିର୍ଚା ଗାର୍ ପୁରା ଆମକେ ଡବଲ୍ କରବାର୍ ଲାଗୁଛେ। କେଁ କରି ବେଲେ ପାଏନ୍ ପୁନା ବର୍ଷି ନେବାର୍‌କେ ବୁନ୍ ତଲ୍ ତଲ୍ ନିକେ ମେଟ୍ ଯାଇ ନି ପାରି ଭଲ୍ କରି। ତ ଚାଲ, ମୁଇଁ ଦେଖଉଛେଁ କେନ୍ତା କେନ୍ତା ହେଇଛେ ମିର୍ଚା ଆମର୍। ଇଟା ତ ପୁରା ମାହିରି ପଡ଼ା ଭାଇ, ଯେନ୍ ହିସାବେ କଡ଼ା ଲାଗ୍ସି ଯେନି କହନ। କେଁ କରି ବେଲେ ପୁରା ଦୁଇ ସାଇଡ୍‌କେ ମେଟ୍ ପଲେଇ ଯାଇଥିବା ଆଉ ମଝି ଖାଲ୍ ଥିସି କିନି, ବେଲେ ସେଟାକେ ଫେର୍ ମୁଲୁ ଭାଙ୍ଗି କରି ଗାର୍ କରବ ବେଲେ କେନ୍ତା କଡ଼ା ଲାଗ୍ବା କି? ତ ଦେଖମା କେତେ କଡ଼ା ଲାଗ୍ବା ଯେ। ଖରା ବି ତ ପୁରା ଜବରଦସ୍ତ ଅଛେ, ଦେଖି ପାରୁଥିବ ଏତ୍କି ଖରା ସକାଲୁ ସକାଲୁ। ଇଟା 8 ବଜେନୁ ମାରିଦେଲାନ, ପୁରା ପିଟ୍ ଫାଟି ଯିବା ମତେ ଲାଗଲାନ। ମୁଇଁ ଗେଞ୍ଜି ଗୁଟେ ମାରିଛେଁ ହେଥିର୍ ଲାଗି। ଆଉ ଚାଲ, ମୁଇଁ ଦେଖଉଛେଁ, ଜହ ଲେଟ୍ ନି କରେନ, ଆଗକେ ଯାଇକରି ଦେଖଉଛେଁ ସିଧା କେନ୍ତା କେନ୍ତା ହେଇଛେ ଯେ ମିର୍ଚା ଗଛ୍। Let's go. ତ ଭାଇମାନେ, ଦେଖି ପାରୁଥିବ, ପୁରା ଯେନ୍ ଆଡ଼କେ ଦେଖବ ଶାଗୁଆ ଶାଗୁଆ ନୁ ଇହାଦେ। ଇଟା ମୁଇଁ ବି ପୁରା ପଲେଇଲିନ ଆମର୍ ଖେତ୍ର ପାଖ୍‌କେ। ଆଉ ଯେନ୍ ଆଡ଼କେ ଦେଖବ ଇଟା ଇହାଦେ ପୁରା ଶାଗୁଆ ନୁ। ଉପରକେ ଦେଖ, ପାଗ୍ ବି ପୁରା ଖତରନାକ୍ ଦିଶୁଛେ ଆଉ ମୌସମ ବି ପୁରା ବଢ଼ିଆ ଅଛେ। ଖରା ବି ଟିକେ ଟିକେ ପଉଛେ, ଆଉ କାଁ, ଏତ୍କି ତ ଦରକାର ନ। ଆଉ ଆଡ଼େ ପୁରା ତ ଯେନ୍ ହିସାବେ ଦିଶୁଛେ ନି କହନ, ପୁରା ଶାଗୁଆ ଶାଗୁଆ ଚୁଡ଼ିରେ, ଶାଗୁଆ ଶାଗୁଆ ଚୁଡ଼ିରେ ସବୁ। ତ ଚାଲ, ମୁଇଁ ସିଧା ଯାଇକରି ଆମର୍ ଖେତେ ଏଥର ଦେଖଉଛେଁ ତୁମକେ। ତ ଭାଇମାନେ, ଫାଇନାଲି ମୁଇଁ ଇଟା ପହଞ୍ଚି ଗଲି ଆମର୍ ଖେତ୍‌କେ। ଦେଖୁଥିବ, ଇଟା ପଛାଡ଼େ ଅଛେ ମିର୍ଚା, ଯେନ୍‌ଟା କି ଇହାଦେ ଗାର୍ କର୍ମୁ। ଆଉ ସାମ୍ନା ସାମ୍ନା ଇଟା ଅଛେ ଆମର୍ ଏଇଟା, ଆଉ ଇଟା ଦେଖି ପାରୁଥିବ, ଟେକ୍ନୋଲୋଜିଆ ବାଲା କାମଟେ କରାହେଇଛେ। କେନ୍ତା ପାଏନ୍ ଅଛେ ଯେ ଇଟା ଆମେ ଚରେଇ ମାନଙ୍କର୍ ଲାଗି ପାଏନ୍ ପିଇବାର ବ୍ୟବସ୍ଥା କରିଦେଇଛୁଁ। ଭଲ୍ କାମ ବି ଏ ସେଟା, ଏନ୍ତା କରି ପାରୁଥିବାର କଥା। ତ ଚାଲ, ମୁଇଁ ଦେଖଉଛେଁ ମିର୍ଚା ଗଛ୍ 22 ଦିନ କି ଏନ୍ତା 20-22 ଦିନ ହେଲାନ, କେଡ଼େ କେଡ଼େ ହେଇଛେ ଯେ ଦେଖାମି। ଶକ୍ ହେଇଯିବ ପୁରା ଦେଖିକରି। ନି ବଢ଼ବାର୍ ଟିକେ ଏଇଥର କେନ୍ତା ଯେ। ତ ଚାଲ, ମୁଇଁ ଦେଖଉଛେଁ। ଆଦେ ଏଇଟା ଦେଖ, 20 କି 22 ଦିନ ହେଇଗଲାନ, ଏଡ଼କି ଏଡ଼କି ଅଛେନ। ଏଇଟା କେତେ ହେବା? ଏଡ଼କି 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 ହେଇଛେ। କାଁ କର୍ମା କହ? ସାର୍ ସୁରା ଜିରା ଜୁରି ହଉଛେ, ଆଉ ଗାର୍ ଇଟା ଲଟା ଟିକେ ଟିକେ ହେଇଛେ, ହେଥିର ଲାଗି ଏଇଟା ଆମେ ଫେର୍ ଗାର୍ କରବାର୍ ପଡୁଛେ, ଡବଲ୍ ଗାର୍। ଏଇଟା ତ ମାହିରି କଡ଼ା ଭାଇ, ଏଇଟା ଇଥିର୍ ମଝି ମଝି ଫେର୍ ଚିଙ୍ଗଲାବ, ଇନୁ ଇନୁ ଏଇଟା ଇନୁ ଇନୁ ସେ ଦୁଇଟା ପଡ଼ବା, ଆଉ ପେଲାମା ଗାଡ଼ି। ଚାଲ, କେନ୍ତା ହଉଛେ ଦେଖଉଛେ ତମକେ। ଟ୍ରାଇପଡ଼ ଧରିକରି ହେଇଛେ ଆଜକା, ପୁରା ସବୁ ମୁଲୁ A to Z ଯାକ ସବୁ ମନା ହେବା ଆଉ କାଣା। ଏ ପୁରା ସବୁ ସିଷ୍ଟମ୍ ହ୍ୟାଙ୍ଗ କରି କରି ହେଇଛେ। ତ ଚାଲ, ମୁଇଁ ଇହାଦେ ମାରମି ଷ୍ଟାର୍ଟ ଗାଡ଼ି ୱିଡର। ତ ଭାଇମାନେ, ହେନୁ ଏତ୍କି ଦୂରରେ ଡବଲ୍ ଗାର୍ କରାହେଇଛେ, ପୁରା ଖତରନାକ୍ ହଉଛେ। ଟ୍ରାକ୍ଟର ମେତାର ଦେଖୁଛ ପୁରା ଆଁଠେ ଆଁଠେ। ଆର୍ ଏଇଟା ପୁରା ସାତ୍, ଆଠଟା, ନଅଟା ଗାର୍ କରାହେଇଛେ, ଆଉ ଏତ୍କି ଦୂର କରବାର୍ ଅଛେ, ତାପରେ ସରଲା, ଖତମ୍, ଟାଟା ବାଏ ବାଏ। ଚେହେରା ମୋର୍ ମା'ରେ ବସିଛନ୍, ଏ ପଶୁ ତୁଇ ଭିଡିଓ ବନାବୁ ବୋଲିକରି ମତେ ଗେଲ୍ ଦଉଛେ। ତ ଚାଲ, ମୁଇଁ ଫେର୍ ଇହାଦେ ଗାଡ଼ି ଷ୍ଟାର୍ଟ ମାରମି, ଆଉ ସାର୍ ନେମା ଜଲ୍ଦି ଜଲ୍ଦି, ଭାଗମା ଘରକେ। ତ ଭାଇମାନେ, ମିର୍ଚା ଛଗାର ରହିଗଲା, ପେଟ୍ରୋଲ ସରିଯାଇଛେ ଗାଡ଼ି, ହେଲା ବନ୍ଦ ହେଇକରି ପଡ଼ିଛେ ଦେଖୁଛ। ଆଉ ଛଗାର ମିର୍ଚା ଅଛେ ନ, ତାପରେ ଗାର୍ କରା ସରିଯିବା, ତାପରେ ବେଗନ ଫେର୍ ଗାର୍ କର୍ମା ବୋଲୁଛନ୍, ଡବଲ ଡବଲ ସବୁ କରିଦେମା। ଆଉ ଏଇଟା ହେଲାନ, ମୋର୍ ବାପା ବି ପେଟ୍ରୋଲ ଡିଜେଲ ଆଣିଛେ କି ନି ଦେଖବାର୍ ପଡ଼ବା, ନାଇଁ ହେଲେ ସେ ଡିଜେଲ ମତେ ନେଇ ଯିବାର୍ ପଡ଼ବା। ତ ଚାଲ, ଡିଜେଲ ଭରି ଭୁରା କରି ଫେର୍ ଆମେ ମାଡ଼ି ଚାଲମା ଆଉ ଗାର୍ କରି ଚାଲମା। ତ ଦେଖ ତ ଆଗକେ ଦେଖଉଛେଁ ମୁଇଁ। ତ ଭାଇମାନେ, ଏଇଟା ଆମର୍ ଗାର୍ କରା ସରିଗଲାନ, ଆଉ ଏଇଟା ମୁଇଁ ୱିଡରକେ ବି ନେଇ ଯାଉଛେଁ ଘରକେ। କାଁ କରି ବେଲେ କାଲ୍ ଫେର୍ ଜଣକଟା ଗାର୍ କରବାର୍ ଅଛେ, ପତାଲି ଗାର୍ କରବାର୍ ଅଛେ, କୁଡ଼ି କୁଡ଼ା କରି। ତ ଚାଲ, ଆଜିର ଭ୍ଲଗ୍ ଏତ୍କି ଆନ, ପୁରା ଡେଲି ଭ୍ଲଗ୍ ଦେଖବାର୍ ଲାଗି ରେଡ଼ି ତ, ପୁରା ଦେଶୀ ଡେଲି ଭ୍ଲଗ୍ ଚାଲବା ଏଥର ଖାଲି, ଆଉ କିଛି ନି। ପୁରା ଯେନ୍ଟା କରମି, ଜାଣା କରମି, ସବୁଦିନ ଡେଲି ଡେଲି ପୁରା ରୋଜ ରୋଜ ଆଏବା ଭ୍ଲଗ୍। ଦେଖୁ ତ, ସପୋର୍ଟ କର, ପ୍ୟାର କର, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଚାଲ, ଫେର୍ ଗୁଟେ ମସ୍ତ ଭ୍ଲଗ୍ ଥି ଭେଟ୍ ପଡ଼ମା। ଟାଟା ଗାଇସ୍।